ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ରବିବାର, ଆଉ ଆଜି ରବି ନାରାୟଣ ଏକାଦଶୀ ଆମର, ଆଉ ଉପାସ। ଆଉ ଇହାଦେ ଇଟା 8 ବାଜିଛେ ଦେଖୁନ୍, ଆଉ ବର୍ଷା ହେଇଛେ, ଇଟା ଭିଜି ଯାଇଛେ। ଆଉ ଦେଖୁନ୍, ହଉଛେ ତାଲି ବର୍ଷା ହଉଛେ। ଆଉ କେତେବେଲେ ଆଜି ଖରା ହେବା ଯେ କିଏ ଜାନେ। ପୁରାପୁରି ବାଦଲ ବାଦଲ ବୋଲଛେ, କୁହୁଡ଼ିରେ ପୁରାପୁରି ଢାପି ହେଇଯାଇଛେ, ଆଉ ବର୍ଷା ହଉଛେ। ଆଉ ଏଇଟା ଦେଖୁନ୍, ମୋର୍ ଡାଲିଆ ଫୁଲ୍ ଫୁଟଲାନ ଏଇଟା। ଏଇଟା ରେଡ୍ କଲର୍, ବଢ଼ିଆ ଦିଶୁଛେ। ଆଉ ଏଇଟା ଦେଖୁନ୍, କଢ଼େଇଲାନ ପର୍ପଲ୍ କଲର୍ ଏଇଟା। ଏଇଟା ପାଞ୍ଚଟା ନି କେଁ, ପାଞ୍ଚଟା ଭେରାଇଟି ଅଛେ। ଏଇଟା ମାନେ କଢ଼ ତ ନି ହେବାର, ଏଇଟା ଗୋଟେ କଢ଼େଇଲାନ ପିଙ୍କ କଲର୍‌ର ହେଟା। ଆଉ ଏଇ ଦୁଇଟା ଏଇଟା ଦେଖୁନ୍ କେନ୍ତା କଲର୍ ହଉଛି ଯେ। ତ ଚାଲୁନ୍ ଫିର୍ ମୁଇଁ ଗଧା ପଧା ଟିକେ କରସି, କାମ୍ ଧାମ୍ ଟିକେ ସାରସି, ଆଉ ଖୁରିକିନା ମାଜବାର ଅଛେ, ଘର ଦୁଆର ବନ୍ଧା ବନ୍ଧି କେତେ କାମ୍ ଅଛେ। ଘର ଦୁଆର ତ ବନ୍ଧେଇ ସାରିଲିନ। ଦୁଇ ଲୋକ ଶୁଇଛନ୍, ଆଜି ତ ସଣ୍ଡେ, ଇଶା ରିଶା। ଗଧା ଗୁଧି କରସି, ଆଜି ଫେର୍ ପୂଜା ଖଞ୍ଜା କରବାର ଅଛେ, ତାପରେ ରନ୍ଧା ବଢ଼ା କରବାର ଅଛେ। ଆଜି ଲେଟ୍ ହେଇଯିବା କେତେଲେ। ହେନ୍ତା ହିଁ ତ ପୂଜା ଆମେ ଲେଟ୍‌ରେ କରସୁଁ, 1 ବଜେ ଆଡ଼େ କରସୁଁ। ସେ ବହିରେ ଲେଖା ହେଇଛେ ଦ୍ୱିତୀୟ କି ତୃତୀୟ ପ୍ରହରରେ କରବାର କଥା ବୋଲିକିରି ଲେଟ୍‌ରେ କରସୁଁ। ବାକି ରନ୍ଧା ବଢ଼ା କରବାର ଅଛେ। ଆଉ ଏଇଟା ମୋର୍ ମିର୍ଚା ଗଛ ଗୋଟେ ଦେଖୁନ୍, ମିର୍ଚା ଫଲା ମୁଇଁ ଦେଖି ବି ନି ଥାଇ। ଗୋଲ ଗୋଲ ମିର୍ଚା ଏଟା ମା ଘରୁ ଯେନ୍ ଆନିଥିଲି। ବାପା କାଁ ବୋଲଛନ୍, ଆମର୍ ଘରେ ଯେ ପୁରା ନିଜେ ନିଜେ ଗଛ ହେଇକରି ନିଜେ ନିଜେ କେତନି କେତେ ମିର୍ଚା ଫଲୁଛେ, ତୁଇ ଏତେ ଯତନ କରିକି ବି ତୋର୍ଟା ନି ଫଲବାର୍ ବୋଲୁଥିଲେ। ଆମର୍ ମିସିଙ୍ଗା ଗଛ। କାଣା ଏନ୍ତା ପତର୍ ଚୁରୁମୁଟା ହେଇଯାଉଛେ ତାର୍। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ମୁଇଁ ଗାଧେଇ ଗୁଧା କରି ଆସ୍ଲିନ, ଆଉ ଏଇଟା ମୁଡ଼୍ ଛଡ଼େଇଛେଁ ଆଜି। ଆଉ ୟା ବାହାରେ ଟିକେ ଟିକେ ଖରା ହେଇ ବସଲାନ, ତ ଚାଲୁନ୍ ତଲକେ ଯିମା, ଆଉ ନିକେ ସବୁ ରନ୍ଧା ବଢ଼ା କରବାର ଅଛେ, ପୂଜା ଖଞ୍ଜା ସବୁ ସାମାନ ପତର କରବାର ଅଛେ। ତ ଚାଲୁନ୍, ରିଶା ବି ଉଠଲାନ, ଇଶା ଶୁଇଛେ ତାଲି, 10 ବାଜଲାନ ଇହାଦେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଫଲମୂଲ୍ ନି ଆନବାର୍ ତାଲି, ଆଉ ଫଲମୂଲ୍ ନି ଆନବାର୍ ତାଲି ବେଲେ ମୁଇଁ ଯାଉଛେଁ ଛକ୍କେ ଆମର୍, ଆଉ ଜାନିଛନ୍ ସାତ ପ୍ରକାର ଫଲମୂଲ୍ ଲାଗ୍ସି ଆମର୍ ରବିନାରାୟଣ ଏକାଦଶୀ ବେଲେ, ଆଉ ମଡ଼ା ବନାସୁଁ, ତାପରେ ସାତ ପ୍ରକାର ଫୁଲ୍ ବି ଲାଗ୍ସି, ସାତ ହଉ କି ପାଞ୍ଚ ହଉ, ଯାର୍ ଯେତ୍କି ଶକ୍ତି। ଆଉ ଏଇଟା ମୁଇଁ ଏଇଟା ଯାଉଛେଁ ଆମର୍ ଛକ୍କେ, ଆଉ ଆନମି ସବୁ ଫଲମୂଲ୍ ଟିକେ ଆନମି। ଚାଲୁନ୍ ଯିମା। ଇଟା ଦେଖୁନ୍, ଘରକେ ଆସ୍ଲିନ ଆରୁ କାଣା ଭିଡ଼ିଓ ବନାମି। ଇଟା ଫୁଲ୍ କୋବି, ପାତଲ୍ ଘଣ୍ଟା, କେତେ କଷ୍ଟରେ ବୁହି ବୁହା କରି ଆନୁଛେ। ର, ଖାଇବ ଯେ ର, ଓଲ କଲେ ତ ଫେର୍। ଯୋ ଆଲୁ ଘିନି ଯୋ, ଦାଦାକେ କହେବୁ ଯା। ହଁ, ପୁରୀ କରା ହଉଛି ଯେଟା। ପୁରୀ ଏକାଟା ନିଶି। ଏଇଟା ଦେଖୁନ୍, ଏଇଟା ମୁଗ୍ ସିଝା। ଆଉ ଆଜି ନିକେ ସବୁ ବିନା ନୁନ୍‌ରେ ବନା ହେସି। ଆଉ ଏଇଟା ପୁରୀ ବିନା ନୁନ୍ ବାଲା ସବୁ ଏଇଟା, ଆଉ ମଡ଼ା। ଏଇ ସୁଜି ମଡ଼ା ବଡ଼ା ଟାଇମ୍ ଲାଗ୍ସି ବା। ସେ ନାଇଁ ଧରେ, ଭିଡ଼ିଓଟା ବନେଇ ଦେବେ। ବାରି ବାଟେ ପଲାଇ। ସତର୍କେ ମତେ ଚାହିଁ। ବାରି ବାଟେ ପଲାଇଲା ସେହି ଗୋ, କି ଛଟକେ ମତେ ଚାହିଁ। ଏ ନାନୀ, ଟିକେ, ଏ ନାନୀ। ପ୍ରାଣ ମିତ ପୁରିବା ଗୋ। ଆସ ଗୋ ସଙ୍ଗାତ, ଆସ ପ୍ରାଣ। ଏ ଶ୍ୱଶୁର, ଦହି। ଇଟା ଆଠଟା ପୁରୀ ଆନିଛେଁ, ହେବା କି? ଆର୍ ଆଠଟା ଆନମି ପୁରୀ। ଏବଂ ଫୁଲ୍, ସାତ ପ୍ରକାର ଫଲମୂଲ। ଉପରେ ଅଛେ, ଜାନମି କେଁ? ଆଉ ଲଗେଇଦେବେ। ହେଟା ବି ଲଗେଇଦେବେ। ହଁ। ଆରେ ପାଟିରେ କାଣା ଲଗେଇଛୁ ଏଟା? ପିଠି ବି ଲଗେଇଛୁ। ହେଟା ବି ଲଗାଲୁ। ହଁ, ଏଟା ବି ଲଗଉଛ ତମେ। କେନ୍ତା ମୁହଁ ଦେଖ। ଦୀପ ମାନେ ବଧା ନି ଜଲେଇ କେନ୍ଟା? ଇଟା ଦେଖୁନ୍, ଇଟା ଆମର୍ ପୂଜା ଷ୍ଟାର୍ଟ ହେଇଗଲାନ। ଆଉ ଇଟା ଆମର୍ ମାନେ ପାଞ୍ଚ ସାତ ଲୋକ୍ କରସୁଁ, ଆଉ ଗୁଟେ ବଡ଼ ମାଟେ ନାଇନ ଖାଲି। ଆଉ ଇଟା କେତେ କଲରଫୁଲ୍ ଦେଖାଯାଉଛେ ଦେଖୁନ୍, ମସ୍ତ ମଡ଼ା ବନେଇଛନ୍ ନାନୀ ଘରଟା ଇଟା, ଆମର୍ ଗୁରୁ ଘର୍ ନାନୀ। ତାପରେ ଇହାଦେ ଲିଙ୍ଗ ତୁଲିକରି ନିକେ ନିଜେ ନିଜେ ପୂଜା କରମୁ, ଆଉ ପୂଜା ପୂଜି ସାରିଲେ ତାପରେ ହେଟା ଆମର୍ ପୂଜାରୀ ଆଜ୍ଞା ହେଟା ଗୀତ ଦେଖୁନ୍ ଷ୍ଟାର୍ଟ କଲେନ। ଆଉ ଗୀତ ଗାଇ ସାରିଲା ପରେ ଆଲତି ବେଢ଼ା ବୁଲମୁ, ଆଲତି ଦେମୁ, ଅର୍ଘ୍ୟ ଦେମୁ, ସରଲା ପୂଜା। ଏହିପରି ତିନି ତିନି ବ୍ରାହ୍ମଣୀ କହନ୍ତେ ସାଧବ ଦୁହିତା ଦିନେ ଜନନୀ ଅଗ୍ରତେ ବହିଲା ଗୋମାତା ବହୁ ଚାଉଳି ଅଞ୍ଜୁଳି। ଉପରକେ ଯିବୁ କେଁ? ହାବୁ କରବୁ ଦିଦି ସାଙ୍ଗେ? ହେଁ? ସୁବର୍ଣ୍ଣ ଅଞ୍ଜଳି ତାକୁ ଦିଅନ୍ତୁ ବନାଇ, କପାଳ ଭଞ୍ଜ ବୋଲି ବ୍ରାହ୍ମଣ କହଇ, ଏଥିର କାରଣ କିଛି ବୁଝି ନ ପାରଇ। ଏହା ଶୁଣି ସାଧବାଣୀ ଆର ଦିନ ଯାଇ ଭିକ୍ଷା ଦେବା ବେଳେ ଯାହା ବୋଲନ୍ତେ ବ୍ରାହ୍ମଣ, ସାଧୁ ବାଣୀ ତାଙ୍କୁ ପୁଛେ ବଚନ। ହେ ବ୍ରାହ୍ମଣ ଗୋସାଇଁ। ପଛାଡ଼େ ଗୁଟେ। ଆର୍ ଗୁଟେ ପଛାଡ଼େ ଲଗେଇ। ସାନ୍ ସାନ୍ଟା ଦୁଇ ଚାରିଟା ଲଗେଇ ତ ଭଲ୍ ଦିଶଥିତା। ହେ ଦୁଇ ସାଇଡ୍, ହେଁ? ହେ ପଡ଼ି ଯାଉଛେ ଯେ। ଇଆଡ଼େ ତ ଯିବା କେ, ଓ, ଇଟା ବାଇ ଯିବା ବୋଲଛ। ସନ୍ଧ୍ୟାରେ ର୍ୟାଲି କରବେ ପରେ। ଏ, ଯା ରେ, ଗୁଟେ ପତକା ଧର୍। ଶିବାଂଶୀ, ଧରି ପାରବୁ? ନାଇଁ ହୋ, କେନ୍ ଜମାନାର ଗାଡ଼ି ଇଟା ଆମର। ଏ ଦୁବ୍ କେ ଖାଲି କରିଦିଅ, ସେ ଭରି ଦିଅ ଚାଉଲ୍ ଚୁଲା। ଆଉ ଇହାଦେ ଦେଖୁନ୍, ପୂଜା ସରଲାନ, ବେଢ଼ା ବୁଲି ସାରଲୁନ, ଲାଷ୍ଟକେ ଇଟା ଆଲତି ଦଉଛୁଁ। ଆଲତି ଦେଇ ସାରଲା ପରେ ଅର୍ଘ୍ୟ ଦେଲେ, ତାପରେ ପୂଜା ସରଲା। ନବମେ ଆଳତି ଦନ୍ତି ନବକନ୍ଦ, ଦଶମେ ଆଳତି ଦନ୍ତି ଦଶ ଦିଗ। ସଭେ ଜଲ୍ଦି ପଦ୍ମାବତୀ, ନାଇଁ ଜାନି ମୁଇଁ ହେଟା। ନମୋ ସୂର୍ଯ୍ୟନାରାୟଣାୟ ନମଃ। ଓଁ ଜବାକୁସୁମ ସଂକାଶ୍ୟ କାଶ୍ୟପ ମହାଲକ୍ଷ୍ମୀ ନନ୍ଦାଦି ସର୍ବପାପଘ୍ନ ତନୁତସ୍ମୈ ଲଲାଟଂ ସୂର୍ଯ୍ୟନାରାୟଣାୟ ନମଃ। ଇହାଦେ ନିକେ ଇଟା 3:30 ବାଜଲାନ, 3:30 ବାଜଲାନ ବେଲେ ଇହାଦେ ଇଟା ଆମର୍ ଖାନା ଟାଇମ୍। ମା ଖାଇସାଇଲେନ, ତାପରେ ଇହାଦେ ଇଟା ପହେଲା ପ୍ରସାଦ ପାଇଲୁ, ତାପରେ ମୁଗ୍ ସିଝା ଆଉ ପୁରୀ, ଇଟା ସବୁ ବିନା ନୁନ୍ ବାଲା, ପୁରୀ ବି ବିନା ନୁନ୍, ଆଉ ଇଟା ମୁଗ୍ ସିଝାରେ ତ ହେନ୍ତେ ହିଁ ନୁନ୍ ପଡ଼େନି, ଆଉ ମଡ଼ାରେ ବି ନୁନ୍ ପଡ଼େନି। ଆଉ ହେଟା ସୁଜି ମଡ଼ା ଆଜି ବନେଇଥିଲୁ ହେଟା। ତ ନାନୀ ମୁଇଁ ଇହାଦେ ଇଟା ଖାନା ଖାଉଛୁଁ ଆମର୍ ପ୍ରସାଦଟା। ଆଉ ଦେଖୁନ୍ ବର୍ତ ଏଇଟା ପିନ୍ଧିଛୁଁ ବର୍ତ, ଦେଖିପାରୁଥିବେ ହାତେ ନାନୀଟା ହେଟା। ଆଉ ନିକେ ମଡ଼ା ବହୁତ ବଢ଼ିଆ ଲାଗୁଥିଲା, ସୁଜି ମଡ଼ା। ଆଉ ନିକେ ମୁଗ୍ ସିଝା ବି ଭଲ୍ ଲାଗୁଥିଲା, ଗୁଡ଼୍ ବାଲା ମୁଗ୍ ସିଝା ହେଥିର୍ ଲାଗି ଏଇଟା କଲା ଦିଶୁଛେ, ଆଉ ମୁଗ୍ ତ ହେନ୍ତେ ହିଁ ଗୁଟା ମୁଗ୍ କଲା ଦିଶୁଛେ ଏକା। ତ ଖାନା ପିନା ସବୁ ସରଲା, ଖାନା ପିନା କରି ସାଇଲୁ। ତାପରେ ନିକେ ଇହାଦେ ଉପରକେ ଯିମି, ଆଉ ରିଶାକେ ରଖିଛେ ଇଶା, ପୁରାପୁରି 2 ଘଣ୍ଟା ହେଇଗଲାନ। ପୂଜା ବେଲକେ ଟିକେ ଉତ୍ପାତ ହଉଥିଲା, ବେଲେ ଉପରକେ ନେ ତାହାକେ ବଏଲି, ଆର୍ ହେତେ ବେଲୁ ସେ ରଖିଛେ, ଇଏ ନାଇଁ ଆସବାର୍ ତାଲି, ବେଲେ ମାନେ ପୂଜାରେ ଲାଗିଛନ୍ କେନି, ସେଥିର୍ ଲାଗି ପୁରାପୁରି ସକାଲୁ ଗାଧବାର୍ ବି ନି ତାଲି, ଇହାଦେ ପୁରା 3:30 ବାଜଲାନ, ଆସବେ କି ନି ଆସନ୍ ଯେ କେ ଜାନେ, କେତେଲେ ଗାଧବେ ଖାଇବେ ଯେ। ଆଉ ନିକେ ହେଟା ସକାଲେ ଖିଚଡ଼ି ଖଟା ବନେଇ ଦେଇଥିଲୁ, ଅଲଗା କିଛି ନି ରାନ୍ଧିନ। ଆଉ ଏଇଟା ରାତିରର୍ ଖାନା, ବେଲେ ଏଇଟା ତରକାରୀ ବନେଇ ଦେଇଛୁଁ ବିନା ପିଆଜ ଲସୁନ୍। ଆଜି କିଛି ବି ଆମେ ପିଆଜ ଲସୁନ୍ ୟୁଜ୍ ଏକା ନି କରି ରନ୍ଧା ଘରେ। ଆଉ ଫେର୍ ପୁରୀ ଛାନିଦେଲୁ। ତେଲ୍ ଅବସ୍ଥା ଦେଖୁନ୍, ସକାଲର ତେଲ୍ ଯାହା ପୁଡ଼ିଥିଲା ପୁଡ଼ିଥିଲା, ତାପରେ ଇହାଦେ ଫେର୍ ପୁରୀ ବନେଇଦେଲୁ ଗରମ ଗରମ, ଆଉ ରୁଟି ନି ବନେଇନ। ତ ଏଇଟା ଥିଲା ଆଜି ଦିନ ଭର ଭିଡ଼ିଓ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। ବର୍ଷା ହଉଥିଲା, ଏନ୍ତା ପକାସନ୍ ବୋଲେ।